କେତେ କହିଲେ? 15,500। 15,500 ଟଙ୍କା। ଦେଖୁନ୍, ଇ ପାଟ ତ ଇହାନି ଯେତ୍କି ଭାଇରାଲ ହଉଛେ, ଯାହା ଟଙ୍କା ଲାଗି ପୁରେ ନା, ଇତାର ନୂଆ କଲର ଆସିଛେ। ଦେଖୁନ୍, 15,500 ଟଙ୍କା, ପିଓର ପାଟ। ତାର ତିନିଟା କଲର ଅଛେ। ତିନିଟା କଲର ଆଭେଲେବଲ ଅଛେ। ଦେଖୁନ୍, ଏ କଲେକ୍ସନ ଦେଖିଥିବେ, ଇହାନି ସେଲିବ୍ରିଟି ମାନେ ବି ପିନ୍ଧୁଛନ୍, ବହୁତ ଭାଇରାଲ ହଉଛେ ଡିଜାଇନଟା। ଶାଢ଼ୀ ଦେଖୁନ୍। ଏଟା। ହାତୀର ଡିଜାଇନ ଅଛେ, 6000 ଟଙ୍କାରେ। 5200 ଟଙ୍କାରେ। ଏଟା ଦେଖୁନ୍, ମାତ୍ର 5200 ଟଙ୍କାରେ କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଆପଣମାନେ ଘିନି ପାରବେ। ସବୁ ନୂଆ ନୂଆ କଲେକ୍ସନ, ଯାହା ଯାହା ଭିଡ଼ିଓ ଦେଖୁନ୍, ଦେଖୁନ୍, ସବୁ ଅପଡେଟେଡ୍ କଲେକ୍ସନ ମାନେ ସବୁ ଦେଖା ହଉଛେ। ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା, ଦେଖୁନ୍, ଦେଖୁନ୍। ସେଟା ପଠଉନ୍। ତାରପରେ ଦେଖମା, ଏଟା ଦେଖୁନ୍। ଏଟା ବି ମିକ୍ସ ହେ। ଏଟା ବି ମିକ୍ସ ହେ। ଦେଖୁନ୍, କଲର ଟିକେ ଦେଖୁନ୍, କେତେ ବ୍ରାଇଟନେସ୍ ଅଛେ କଲରର। ଯେତ୍କି ଲାଇଟ୍ ହଉଛେ, ବିଲକୁଲ ଜଣା ନା ପଡ଼ବା। ଏଟା ଦେଖୁନ୍, ଆଞ୍ଚଲ। 8500 ଟଙ୍କା। ମାତ୍ର? ହଁ। 8500 ଟଙ୍କା। ଦେଖୁନ୍, ମିକ୍ସ ପାଟ ପୁରା ଅରିଜିନାଲ ବାଇ ଚମକ ଅଛେ। ଦେଖୁନ୍, 8500 ଟଙ୍କାରେ ଦେଖୁନ୍, ବହୁତ ଶସ୍ତା ଅଛେ। ଯେନ୍ ମାନେ ୟୁନିକ୍ ସପ୍ତା, ୟୁନିକ୍ କଲର କମ୍ବିନେସନ ଅଛେ। ଦେଖୁନ୍, ସପ୍ତା ଦେଖୁନ୍, ଡବଲ ଡବଲ କଲର ଅଛେ। ଆଞ୍ଚଲ। ଆଞ୍ଚଲ। ଏଇଟା ଦେଖୁନ୍। ଆର ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା, ଆପଣ ନେଇ ପାରବେ। ଏଟା ଦାମ? ମାତ୍ର 9। ମିଲନ ଜଏଣ୍ଟ ସପ୍ତା ଦେଖୁନ୍, ଡବଲ ଜଏଣ୍ଟ ସପ୍ତା। ବହୁତ ଜାଗାରେ 7000, 7500 ରେ ଦେଖଉଛନ୍। ଲେକିନ୍ ମୁଇଁ ହେ ଟାଇପର ମାଲ ନାଇଁ ଦେଖେଁ କେବେ। ହଲକା ହଲକା କ୍ୱାଲିଟିରେ। The best quality ଏଟା କେ। ସବୁ ବେଷ୍ଟ କ୍ୱାଲିଟି ରହିସି। Showroom quality. ଦୁକାନ ଏନ୍ତା ରହେବା। ଆର ସେ ବଜାର ହାଟ କ୍ୱାଲିଟି ମୁଇଁ ନାଇଁ ଦିଏ। ନାଇଁ ଦିଅନ୍, ଦେଖୁନ୍। ମାତ୍ର ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ଆଜି ବି ଫେର୍ ପହଞ୍ଚି ଗଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ାରେ। ତାଙ୍କର ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମିଲି ଯାଏସି, ଆଉ ରେଟ୍ ତ ଜାଣୁଥିବେ ପୁରା ମାର୍କେଟନୁ ସବକନୁ ଚିପ୍ ପ୍ରାଇସରେ ତାଙ୍କରନୁ ମିଲସି, ଆଉ ବେଷ୍ଟ ବେଷ୍ଟ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମିଲସି। ଆଉ ଆଜିକା ବି ହେନ୍ତା କଲେକ୍ସନ ଦେଖାବାର ଲାଗି ତ ଫେର୍ ପହଞ୍ଚିଲି। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡ଼ିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ନନ୍ଦପଡ଼ା ଶିବାନୀ ମେହେର ନାନୀଙ୍କର ଦୁକାନ। ଦୁକାନକେ ଯେତେବେଲେ ବି ଆସବେ, କିଛି ଏନ୍ତା ପ୍ରକାରର ଭିଡ଼ ଲାଗିଥିସି। ଆର ଦେଖୁନ୍, ସେଟଅପ୍ କିଛି ଏନ୍ତା ପ୍ରକାର ଅଛେ, ଆପଣମାନେ ଏନ୍ତା ବସିକରି ଆରାମସେ ବାଛିକି ନେଇ ପାରବେ। ଏଟା ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ସବୁ। ଏଟା ଦେଖୁନ୍, ସବୁ ଶାଢ଼ୀ, ସମ୍ବଲପୁରୀ ଶାଢ଼ୀର ସେକ୍ସନ ମାନେ ବନେଇ ଦେଇଛନ୍। ଇଆଡ଼େ ହ୍ୟାଙ୍ଗିଂ କରିଦେଇଛନ୍, କେତେ ବଢ଼ିଆ ଶାଢ଼ୀ। ଇଆଡ଼େ ଦେଖୁନ୍, ପେଚ୍ ୱାର୍କ ଶାଢ଼ୀ। ଇଆଡ଼େ ଦେଖୁନ୍, କେତେ ବଢ଼ିଆ ଡ୍ରେସ୍, କୁର୍ତ୍ତୀନୁ ନେଇକି ସବୁ A two Z, Modi jacket ନେଇକି ସବୁ ପ୍ରକାର କଲେକ୍ସନ ସବୁ ଆପଣମାନେ ତାଙ୍କ ଦୁକାନରୁ ପାଇପାରବେ। ଦାଦା, ଫେର୍ ସ୍ୱାଗତ। ଜୟ ମା ସମଲେଇ, ନମସ୍କାର। ଆପଣଙ୍କର ନାଁ, ଦୁକାନର ଆଡ୍ରେସ୍ ଟିକେ କହିଦଉନ୍। ଆମର୍ ଦୁକାନର ନାଁଟା ହଉଛେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଆମର ଆଡ୍ରେସଟା ହଉଛେ ପ୍ରପର ସମ୍ବଲପୁର ନନ୍ଦପଡ଼ାରେ। ପ୍ରପର ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା। ଯେନ୍ ମାନେ ନାଇଁ ଜାନବେ, ହ୍ୱାଟ୍ସଆପରେ ହାଏ କରବେ, ଅଟୋ ଲୋକେସନ ମିଲିଯିବା। ହଁ। ଯଦି ଫେର୍ ବି ନାଇଁ ଜାନବେ, ରେଲୱେ ଷ୍ଟେସନରୁ 2 କିଲୋମିଟର ହେ। ନନ୍ଦପଡ଼ା। ଆଉ ବସ୍ ଷ୍ଟେସନରୁ ବି 2 କିଲୋମିଟର, ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡରୁ 1 କିଲୋମିଟର। 1 କିଲୋମିଟର। ଆଉ ସମ୍ବଲପୁର ସମଲେଇ ମନ୍ଦିରନୁ 1 କିଲୋମିଟର ହେବା। ଆର ଯେନ୍ ଜାଗାରେ ବି ରହେବେ, ହଁ, ଯଦି ଅଟୋରେ ଆସୁଛନ୍ ବେଲେ ଅଟୋ ବାଲା ସାଙ୍ଗେ କଥା ଲଗାବେ, ତାଙ୍କୁ ଡିଟେଲ ଆଡ୍ରେସ ତମକୁ କହିଦେବେ। ହଁ। ଆର ଯଦି ଯେ ରେଲୱେ ଷ୍ଟେସନ ହଉ କି ବସ୍ ଷ୍ଟାଣ୍ଡ ହଉ, ହଁ, 202 ନମ୍ବର ବସ୍‌ରେ, ହଁ, ମୋ ବସ୍‌ରେ ବଏଲେ, ହଁ, ନନ୍ଦପଡ଼ାରେ ଉତରେଇ ଦଉନ୍ ବେଲେ ନନ୍ଦପଡ଼ା ରିଙ୍ଗ ରୋଡରେ ଉତରେଇ ଦେବେ। ଉତରେଇ ଦେବେ, ଆଉ ସେନ ହେନୁ ଖାଲି 20 କଦମ ଚାଲଲେ ବେଲେ ଆଉ ଦୁକାନଟା ପାଇଯିବେ। ପାଇଯିବେ। ଦେଖୁନ୍, ଫିର୍ ବି ଯଦି କେନ୍ସି ପ୍ରକାର ଅସୁବିଧା ହେଲା ଜାନବାର ଲାଗି ରାସ୍ତା ବେଲେ, ଉପରେ ଯେନ୍ ନମ୍ବର ଦିଆଯାଇଛି, କଲ୍ କରବେ ବେଲେ ଆପଣଙ୍କୁ ପୁରା ଗାଇଡେନ୍ସ ଦେଇଦେବେ। କିନ୍ତୁ ବାକି ଗୁଟେ ଜିନିଷ ସୋର ରଖିଦେବେ ସବୁବେଲେ କି ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା। ବାକି କେନ୍ସି ଏରିଆକେ ଧ୍ୟାନ ନାଇଁ ଦେବେ, ନା କୁଷ୍ଟାପଡ଼ାକେ ଧ୍ୟାନ ନାଇଁ ଦେବେ, ନା ରେମେଣ୍ଡାକେ ଧ୍ୟାନ ନାଇଁ ଦେବେ। ଆରେ ବହୁତ ଲୋକ ରେମଣ୍ଡା ବୋଲି କନଫ୍ୟୁଜ ହେଇଯାଏସନ୍, ଆଉ କୁଷ୍ଟାପଡ଼ା ବୋଲି କନଫ୍ୟୁଜ ହେଇଯାଏସନ୍, ସେଟା ନାଇଁ ସେ, ଆପଣ ସମ୍ବଲପୁର ନନ୍ଦପଡ଼ା। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ବେଙ୍ଗଲୋରୀ ଟିସୁ ଏକ ସେ ଏକ ଆସିଛେ, ଚଲୁନ୍। ଏକ ସେ ଏକ। ଗୁଦାମ ଭିତରେ ଦେଖମା। ଗୁଦାମ ଭିତରେ ହିଁ ଆଜି ଆରମ୍ଭ କରମା। ଦେଖୁନ୍, ଇଆଡ଼େ ବି ତାଙ୍କର ଗୁଦାମ ଅଛେ। ଗୁଦାମ ଭିତରେ ଦେଖମା। ଗୁଦାମ ହେ, ଗୁଦାମ ଘର ତ ଲାଇଟିଂ କମ୍ ରହେ। ଆର ରେଟ୍ ବି କାଣା ସବୁ ବତାମା ବଢ଼ିଆ ସେ। ଦେଖୁନ୍, ଜଷ୍ଟ ଏଟା ଆପଣଙ୍କର ସାମ୍ନାରେ ଏଟା ପଡ଼ା ହଉଛେ। ଦେଖୁନ୍। ବେଙ୍ଗଲୋରୀ ଟିସୁର ଦେଖୁନ୍, ଭରପୁର ଷ୍ଟକ୍ ପୁରା। ଦେଖୁନ୍, କେତେ ତାର ଷ୍ଟକ୍ ଦେଖୁନ୍। ଏନ୍ତି ଏନ୍ତି ଷ୍ଟକ୍ ଦେଖାମା ଯେ କି ନି, ହଁ, ଘବରେଇ ଯିବେ ଲୋକ୍, ରେଟ୍ ଶୁନି କରି ଘବରେଇ ଯିବେ ଘା। ହଁ। ଦେଖୁନ୍, ଷ୍ଟୋନ୍ ଲାଗି କରି ଅଛେ ଡିଜାଇନ ମାନେ। ଆଞ୍ଚଲ ଦେଖୁନ୍ ଏଟା। ଏଟା ଆଞ୍ଚଲ ହେ। ବଡି ହେ। ବଡି ଦେଖୁନ୍। ବ୍ଲାଉଜ ପିସ୍ ବି ଆଏବା। ପୁରା ନୂଆ ପ୍ୟାଟର୍ନ ଆସିଗଲା ନା ଏଟା? ନୂଆ ପ୍ୟାଟର୍ନ ଆସିଗଲା। ପୁରା ନୂଆ ପ୍ୟାଟର୍ନ ଦେଖୁନ୍। ଆର ନୂଆ ରେଟ୍ ବି ଆସିଗଲା। ମାର୍କେଟରେ ପହଲା ବୱାଲ ରେଟ୍ ହେ। କେତେ ରେଟ୍ ଆସବା? ମାତ୍ର 800 ଟଙ୍କା। 800 ଟଙ୍କାରେ? 800 ଟଙ୍କାରେ। ଦେଖୁନ୍, ବିଶ୍ୱାସ ହେଲେ 800 ଟଙ୍କାରେ ଦେଖୁନ୍, ବେଙ୍ଗଲୋରରେ ଆଉଟ ଅଫ୍ ଷ୍ଟକ୍ ହେଇଯାଏସି। ଆଉ ବି ଷ୍ଟକ୍? ଆଉଟ ଅଫ୍ ଷ୍ଟକ୍ ହେଇଯିବା। ଆଉଟ ଅଫ୍ ଷ୍ଟକ୍ ହେଇଯିବା। ଦେଖୁନ୍, ଏଟା ଜଲଦି ଜଲଦି ଅର୍ଡର କରୁନ୍, ଦେଖୁନ୍। ଖାଲି ପ୍ୟାକିଂ ଖୁଲବାର ଡେର୍ ରହିସି। ଏଟା ଦେଖୁନ୍, ଏଟା ତମେ ସପ୍ କେ ନାଇଁ ନେବାର, ଏଟା ଖାଲି ଗୁଦାମେ ଦେଖା ହଉଛି। ଯଦି ସପ୍ କେ ନେଇଗଲେ ତ ଏଟା ଏନ୍ତେ ହିଁ ଆଉଟ ଅଫ୍ ଷ୍ଟକ୍ ହେଇଯିବା। ଦେଖୁନ୍, 800 ଟଙ୍କା। ଲେଖା ଦେଖୁନ୍। କେନ୍ ଭେରାଇଟି କେତେଟା ଅଛେ ଦେଖୁନ୍, ଯେନ୍ କଲର, ଯେନ୍ ଡିଜାଇନ ନେବେ ଦେଖୁନ୍। ପୁରା 100 ପିସ୍ ଅଛେ, ଗୁଟେ ଗୁଟେ ସେ 100 100 ପିସ୍ ଅଛେ। 100 100 ପିସ୍ ଅଛେ, ଦେଖୁନ୍, ମାତ୍ର 800 ଟଙ୍କା ଲେଖା। ଏଟା ଆପଣ ଇ ଭେରାଇଟିର ମୋର୍ ନ ଦେଖିଥିବେ, ପହଲା ନ ଗୁଟେ ମୁଇଁ ଦେଖେଇଥିଲି କିଛି ଦିନ ଆଗରୁ ସୱାରି ଶାଢ଼ୀ। 2500 ଟଙ୍କାରେ। ତାର କପଡ଼ାର କ୍ୱାଲିଟି ଅଲଗା ହେ, ହଁ, ଇଟା ଅଲଗା ହେ। ଅଲଗା ହେ। ଏଇଟା 800 ଟଙ୍କାରେ। ଏଇଟା ବି 800 ଟଙ୍କା। 800 ଟଙ୍କା। ସୱାରି ଶାଢ଼ୀ ବି ଦେଖୁନ୍, ମାତ୍ର 800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ, ବହୁତ ବଢ଼ିଆ। ଏଇଟା ଗୁଟେ ଭେରାଇଟି ଗଲା, ତାପରେ ଆଉ ଗୁଟେ ଭେରାଇଟି ଦେଖଉଛେ। ସବୁ ନୂଆ ଆସିଛେ। ସବୁ ନୂଆ ଆଇଛେ। ଆଉ ଗୁଟେ ଭେରାଇଟି ଫିର ଆସିଗଲା ନୂଆ। ନୂଆ। ଡବା ବାଲା ଦେଖୁନ୍। ଡବାରେ ଆସିଛେ ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ଟିସୁ ଦେଖୁନ୍। ଦେଖୁନ୍। ଆଗରୁ ବି ଦେଖେଇଥିଲି। ସେ 2200 ଟଙ୍କା ଥିଲା ରେଟ୍, 1400 ଟଙ୍କା ହେଇଯାଇଛି। ଦେଖୁନ୍, ମାତ୍ର 1400 ଟଙ୍କା। ଦେଖୁନ୍, ବେଙ୍ଗଲୋରୀ ଟିସୁ ଦେଖୁନ୍, ପୁରା ସେ 2500 ଟଙ୍କା ମଡେଲର ଦିଶୁଛେ। ଦେଖୁନ୍, ମାତ୍ର 1400 ଟଙ୍କାରେ ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଆପଣମାନେ ନେଇପାରବେ। ସବୁ ନୂଆ ନୂଆ ମଡେଲ, ନୂଆ ନୂଆ ଡିଜାଇନ, ନୂଆ ନୂଆ କଲର ସବୁ ଆସିଗଲାଣି ଦେଖୁନ୍। ଡବା ପ୍ୟାକିଂ ରହୁଛି ଦେଖୁନ୍। ଗୁଟେ ଡିଜାଇନ ନାଇଁ, 10-10ଟା ଡିଜାଇନ ଆଇସି। 10-10ଟା ଡିଜାଇନ ଆସିଯିବା ଦେଖୁନ୍, ଗୁଟେ ଗୁଟେ ଡିଜାଇନର 10-10ଟା ଡିଜାଇନ ଆସିଯିବା ଦେଖୁନ୍। ଦେଖୁନ୍, 10-10ଟା ଡିଜାଇନ ଆଇସି। କେତେ ବଢ଼ିଆ ଅଛି ଦେଖୁନ୍, ମାତ୍ର 1400 ଲେଖା ଦେଖୁନ୍। ମାତ୍ର ଆମର ସେ 1400। ସମ୍ବଲପୁରୀ ଫୁଲ୍ ଟିସୁ ପିନ୍ଧା ଲେଖା ଲାଗ୍ବା, 1400 ଟଙ୍କା ଲେଖା ଦେଖୁନ୍, ଆପଣମାନେ ଘିନି ପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଦେଖୁନ୍, କେତେ ବଢ଼ିଆ ଆପଣଙ୍କର ଲାଗି ବ୍ୟବସ୍ଥା କରିଦେଇଛନ୍। 1400। 1400 ଟଙ୍କା ଦେଖୁନ୍। ଯେନ୍ଟା ଖୁଲବେ ସେଟା ଭଲ୍ ଲାଗବା। ବାକି ମାନେ ତ ଏଟା 2000-2500 ବିକୁଛନ୍, ମୁଇଁ ଦେଖୁଛେଁ ଯେ। ହଁ। ଆପଣଙ୍କର 1400। ମାତ୍ର 1400 ଟଙ୍କା। ଏକ ସେ ଏକ ଭେରାଇଟି ଆଏ। ଏଇଟା ଦେଖୁନ୍, ଗୁଟେ ଭେରାଇଟିରେ ଗୁଟେ ବକ୍ସ। ବକ୍ସରେ 100-100 ପିସ୍ ଆଏ। ଗୁଟେ କାର୍ଟୁନ ଦେଖୁନ୍, 100-100 ପିସ୍ ଦେଖୁନ୍, ଯୁଡ଼େ ଡିଜାଇନ 200 ପିସ୍ ଏଟା ଷ୍ଟକ୍ ଅଛେ। ଆପଣମାନେ ଯତକି ଜଲଦି ହେବା ଭିଜିଟ କରୁନ୍। ଆମେ ଗୁଟେ ରଞ୍ଚେ ନା ଆନୁ, ଟିକେ ରଞ୍ଚେ ନା ଆନୁ। ଶହ ଶହ ପିସ୍ ଦେଖୁନ୍। ଆଇଲେ ଶହ ଶହ ପିସ୍ ଆମର ପାଖକେ ଆଇସି ବୋଲି ମାଲ ରେଟ୍ କମ୍ ରହେ। କମ୍ ରେଟ୍ରେ ଦେଇ ପାରସନ୍। ଦେଖୁନ୍, ଏଇଟା ବି ଗୁଟେ ଭେରାଇଟି, ନୂଆ ଷ୍ଟକ୍। ସବୁ ନୂଆ ଷ୍ଟକ୍ରେ ଆସିଛେ। ଦେଖୁନ୍, ଏଇଟା ଷ୍ଟୋନ୍ ଲାଗି କରି ଅଛି। ଷ୍ଟୋନ୍ ଲାଗି କରି ଅଛେ, ଦେଖୁନ୍ ଏଇଟା। ଏଇଟା ଷ୍ଟୋନ୍ ଲାଗି କରି ଅଛେ। ବାଇ ଚାନ୍ସ ଲାଇଟିଂ କମ୍ ଅଛେ ବୋଲି ଜଣା ଟିକେ ନା। ଲାଇଟିଂରେ ଟିକେ କମ୍ ଅଛେ, ଭିତରେ ଅଛେ ଗୁଦାମରେ। ଏଇଟା ଷ୍ଟୋନ୍ ଲାଗି କରି ଅଛେ ପୁରା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। 1500 ଟଙ୍କାରେ, 2500 ଟଙ୍କାର ଜିନିଷ 1500 ଟଙ୍କା। 1500 ଟଙ୍କାରେ ଦେଖୁନ୍, 2500 ଟଙ୍କା ଜିନିଷ ଦେଖୁନ୍, ମାତ୍ର ଆପଣଙ୍କର ଲାଗି ସ୍ପେଶାଲ 1500 ଟଙ୍କାରେ ଆପଣଙ୍କୁ ଦିଆ ହଉଛି ଦେଖୁନ୍। ସବୁ ଏଇଟା ଯେନ୍ଟା ବୋଲବେ, ଯେନ୍ତା ଡିଜାଇନ ବୋଲବେ, ମିଲିଯିବା। 1500 ଟଙ୍କାରେ। 1500 ଟଙ୍କା। ଇହାଦେ ଯିମା ଆମର ସମ୍ବଲପୁରୀ ଦେଖାମା। ତାରପରେ ଦେଖମା ଆମେ, ଏଇଟା ତ ଦେଖଲା ବେଙ୍ଗଲୋରୀ ଟିସୁ, ଏଇଟା ଯେତ୍କି ଜଲଦି ହେବା ବୁକିଂ କରୁନ୍, ନାଇଁ ତ ଏଟା ଷ୍ଟକ୍ ନା ପାନ୍। ତାରପରେ ଦେଖମା ଆମେ ଯେନ୍ଟା ସମ୍ବଲପୁରୀ କଟନ ଶାଢ଼ୀ ମାନେ ବି ମିଲି ଯାଏସି। ଦେଖୁନ୍, କଟନ ଶାଢ଼ୀ ମାନେ ବି ଇଆଡ଼େ ତ ଷ୍ଟକ୍, ଏଇଟା ଗୁଦାମରେ ଯେନ୍ଟା ଅଛେ। ଏଇଟା କଟନ ଶାଢ଼ୀ ମାନେ ମିଲି ଯାଏସି, 300 ଟଙ୍କା ରେଟ୍ ରହେସି, ଯେ ଅଧିକା ନେବା ଆଉ 20-20 ଟଙ୍କା କମିଯିବା। ଆଉ କମିଯିବା। ଦେଖୁନ୍, ମାତ୍ର 300 ଟଙ୍କାରେ। ଏଇ ଟାଇପର ଆଉ ବି ଗାଁଠି ଭିତର ମାନକୁ ବି ପଡ଼ିଛେ। ସମ୍ବଲପୁରୀ ନେ? ସମ୍ବଲପୁରୀ ପାଟରେ ଦେଖମା। ପାଟ ଦେଖମା ଆଜିକା। ହଁ। ଆଉ ଗଲା ଭିଡିଓରେ ବି ଆମେ କୁହା ହେଇଥିଲା ଏକ୍ସକ୍ଲୁସିଭ ପାଟ ଶାଢ଼ୀ ଦେଖମା। ଆମେ ମିକ୍ସର ହାଫ୍ ଟିସୁ ଦେଖମା। ମିକ୍ସର ହାଫ୍ ଟିସୁ। ମିକ୍ସର ହାଫ୍ ଟିସୁ। ମିକ୍ସ ପାଟରେ ଦେଖୁନ୍, ହାଫ୍ ଟିସୁ ଆସିଥିଲା। ଲେକିନ୍ ଆଉଟ ଅଫ୍ ଷ୍ଟକ୍ ହେଇଗଲାନ। ଚାର୍ ପାଞ୍ଚଟା ଆସିଥିଲା। ଗୁଟେ କି ଯୁଡ଼େ ବଞ୍ଚିଛେ, ଦେଖୁନ୍। ବଞ୍ଚିଛେ, ଦେଖୁନ୍, ଆଉ ବେଶୀ ନାଇନ। ଏଟା ହାଫ୍ ଟିସୁ ହେ, ମିକ୍ସରେ। ମିକ୍ସ ଦେଖୁନ୍, ହାଫ୍ ଟିସୁ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ଆଁଚଲ ହେ। ଏଟା ବଡିଟେ। ବଡି ଦେଖୁନ୍। ହାଫ୍ ଟିସୁରେ ଅଛେ ଦେଖୁନ୍, ଧଡ଼ି ଆଉ ଆଁଚଲରେ ଟିସୁର କାମ ହେବା। ଆର ଦେଖୁନ୍, ମିକ୍ସ ପାଟରେ ଅଛେ, ତାର ଦାମ କାଣା ଆସବା? 13,500 ଟଙ୍କା। ମାତ୍ର 13,500 ଟଙ୍କାରେ ଦେଖୁନ୍, ହାଫ୍ ଟିସୁ ଆପଣମାନେ କେତେ ବଢ଼ିଆ ବାନ୍ଧ କାମ ହେଲାଟା ପାଇଯିବେ। ବହୁତ ବଢ଼ିଆ ଲାଗୁଛେ। ଆଉ ଗୁଟେ ହାଫ୍ ଟିସୁ କାଇଁ ଗଲା ମିକ୍ସର? ମା? ଏଟା ଆଉ ଗୁଟେ ଆଉ ଗୁଟେ କଲେକ୍ସନ ଅଛେ, ଦେଖୁନ୍, ମିକ୍ସ ଉପରେ ଦେଖୁନ୍, ହାଫ୍ ଟିସୁ ଅଛେ। ଏଟା ବର୍ଡର ବାଲା ହେ। ବର୍ଡର ବାଲା ଦେଖୁନ୍। ଆର ଇତାର ବି ସାଇନିଂ ପୁରା କହଲେ କି ଜାନି ପାରବି ଦେଖୁନ୍। ଅରିଜିନାଲ ପାଟ ଏନ୍ତାନ ହିଁ ପୁରା ଲାଗବା। ଦେଖୁନ୍, ଅରିଜିନାଲ ପାଟର ବି ଷ୍ଟିକର ଲଗେଇ ଦେଇଥିଲେ, ମାନେ ନାଇଁ ଜାଣିଥାଇ ବି। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଫିନିସିଂ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମିକ୍ସ ପାଟରେ ଦେଖୁନ୍, ହାଫ୍ ଟିସୁର ଦେଖୁନ୍ କେତେ ବଢ଼ିଆ ଅଛେ। 15,500 ଟଙ୍କା। 15,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ବଢ଼ିଆ ଲାଗଲା କଲେକ୍ସନଟା ଆପଣମାନକୁ। ଏଟା ଦେଖୁନ୍, ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଅନଲାଇନ ଘିନବାର ପଛେ ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟଟା ପଠାଉନ୍। ତାରପରେ ଦେଖମା, ଏଟା ଦେଖୁନ୍। ଏଟା ବି ମିକ୍ସ ହେ। ଏଟା ବି ମିକ୍ସ ହେ। ଦେଖୁନ୍, କଲର ଟିକେ ଦେଖୁନ୍, କେତେ ବ୍ରାଇଟନେସ୍ ଅଛେ କଲରର, ଯେତ୍କି ଲାଇଟ୍ ହଉଛେ ବିଲକୁଲ ଜଣା ନା ପଡ଼ବା। ଏଟା ଦେଖୁନ୍ ଆଁଚଲ। 8500 ଟଙ୍କା। ମାତ୍ର? ହଁ। 8500 ଟଙ୍କାରେ ଦେଖୁନ୍, ମିକ୍ସ ପାଟ ପୁରା ଅରିଜିନାଲ ବାଇ ଚମକ ଅଛେ। ଦେଖୁନ୍, 8500 ଟଙ୍କାରେ ଦେଖୁନ୍, ବହୁତ ଶସ୍ତା ଅଛେ। ଯେନ୍ ମାନେ ବି ନେବାର ଲାଗି ଚାହୁଁଛନ୍, ବୁକିଂ କରୁନ୍। ଏ ଡବଲ କଲରରେ ଅଛେ। ଡବଲ ବର୍ଡର ଟାଇପର ଅଛେ ଦେଖୁନ୍, ଏଟା ଟେରାକୋଟାର। 9500। 9500 ଟଙ୍କା ଦେଖୁନ୍, ହେଭି ୱାର୍କ। ପୁରା ବଡ଼ ବାନ୍ଧର। ବଡ଼ ବାନ୍ଧର ଆସବା। ଚାର୍ ଛାନ୍ଦିଆ ବାନ୍ଧ ଯେନ୍। ଚାର୍ ଛାନ୍ଦିଆ ବାନ୍ଧ ଯେନ୍ଟା ନା ବସଙ୍ଗ, ଏଇଟା ସେଟା। ଆଉ ହେଭି ୱାର୍କର ଦେଖୁନ୍, ଆପଣମାନେ ଘିନି ପାରବେ। ଏ ତାଜମହଲର। ତାଜମହଲ ଡିଜାଇନ, ଗ୍ରୀନ। ତାଜମହଲ ଡିଜାଇନ। 8500 ଟଙ୍କାରେ ଆଏବା। 8500 ଟଙ୍କାରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ତାଜମହଲ ଡିଜାଇନଟା ଦେଖୁନ୍, ମିକ୍ସ ପାଟ। ବିହାଘରିଆ ଲାଗି ବହୁତ ଡିମାଣ୍ଡିଂ ରହିସି ଏଇଟା ମାନେ। ଦେଖୁନ୍, ଇ କଲେକ୍ସନ ମାନେ ଆପଣମାନେ ତାଙ୍କର ଦୁକାନରୁ ନେଇ ପାରବେ। ଯାହା ଯାହାକୁ ଦରକାର ତାଙ୍କର ସପ୍‌କେ ଭିଜିଟ କରୁନ୍। ତାଙ୍କର ଆଡ୍ରେସ ହେଲା, ସପ୍‌ର ଆଡ୍ରେସ ସମ୍ବଲପୁର ନନ୍ଦପଡ଼ା। ଆଉ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦେଇଥିବା ନମ୍ବର ସ୍କ୍ରିନଶଟ ପଠେଇ ଅର୍ଡର କରୁନ୍। ଆପଣ ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ପାଟ ଶାଢ଼ୀ। ବ୍ଲାକ୍ କଲରର ଗୁଟେ ଦେଖୁନ୍। ଦେଖୁନ୍, ବ୍ଲାକ୍ କଲର ଉପରେ ଦେଖୁନ୍, ବହୁତ ଡିମାଣ୍ଡ ଥିସି, ଲେକିନ୍ କମ୍ ଆଏସି। ଆର୍ ଏଟା ଦେଖୁନ୍, ପରଭା ଡିଜାଇନ ଟାଇପର ଅଛେ, ଆର୍ କେତେ ସାଇନ୍ ଆଉଛେ ଦେଖୁନ୍, ଧଡ଼ି ବି ଦେଖୁନ୍, ପୁରା ପିଓର ପାଟ ଲେଖା ଦିଶୁଛେ। ଏଟା ବି ନା। ଏଟା ଦାମ କାଣା ଆସବା? 9000 ଟଙ୍କା। ମାତ୍ର 9000 ଟଙ୍କା। ପୁରା ପିଓର ଏନ୍ତା ଦିଶୁଥିବ। ପୁରା ପିଓର ବାଇ ଦିଶୁଛେ। ନା ଗୁଟେ ଏଇଟା। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଟା ଦେଖୁନ୍, ପୁରା ଜାମୁନି କଲରର ଅଛେ। ନର୍ତକୀ ଡିଜାଇନ। ନର୍ତକୀ ଡିଜାଇନରେ ଜବରଦସ୍ତ ଲାଗୁଛେ ଏ କଲେକ୍ସନଟା ବି, ଆପଣମାନେ ନେଇ ପାରବେ। ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଏକ୍ସକ୍ଲୁସିଭ। ପିଙ୍କ କଲରର ଯେନ୍ ଖୋଜୁଥିସନ୍। ପିଙ୍କ କଲରର ଦେଖୁନ୍, ଡିମାଣ୍ଡିଂ କଲର ଦେଖୁନ୍, ସାଇନିଂ ଦେଖୁନ୍, ମିକ୍ସ ପାଟ ନା ଏଟା? ହଁ, ମିକ୍ସ ହେ। ମିକ୍ସ ହେ, ଦେଖୁନ୍, ଦେଖୁନ୍, ପିଓର ହେ କି ମିକ୍ସ ହେ, ଜନେ ବିଲକୁଲ ଜାନି ନା ପାରେ, ଲେକିନ୍ କହେଲେ କି ଆପଣମାନେ ଜାନି ପାରବେ। ଛଅ ଧଡ଼ିରେ, ଛଅ ଧଡ଼ିରେ। ହଁ, ଛଅ ଧଡ଼ିରେ ମିକ୍ସ ପାଟ। ଛଅ ଧଡ଼ିରେ ମିକ୍ସ ପାଟ। 12,000 ଟଙ୍କା। 12,000 ଟଙ୍କା ପଡ଼ବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ମାତ୍ର 12,000 ଟଙ୍କାରେ ଦେଖୁନ୍ ଛଅ ଧଡ଼ିରେ ମିକ୍ସ ପାଟ। ମାଛ ଧଡ଼ିର ଦେଖୁନ୍ ଏଟା। ଡବଲ ଧଡ଼ିରେ ଅଛେ ଦେଖୁନ୍, ମାଛ ଧଡ଼ି, ଡବଲ ଧଡ଼ି। ଆର୍ ପୁରା ୟୁନିକ୍ କଲର। ପୁରା ୟୁନିକ୍ କଲର, ୟୁନିକ୍ କନସେପ୍ଟ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଦେଖୁନ୍। ଆଁଚଲ ଦେଖୁନ୍, ହେଭି ଅଛେ ଆଁଚଲ। ଆର୍ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ, ଡବଲ ଧଡ଼ି, ମାଛ ଧଡ଼ି, ପରଭା ଡିଜାଇନ ଅଛେ, ପୁରା ନୂଆ ଡିଜାଇନ ହେଇଛେ, ମିକ୍ସ ହେ ନା? ହଁ, ମିକ୍ସ ହେ। ଏଟା ବି ଦେଖୁନ୍, କନଫ୍ୟୁଜ ହେଇଯିବେ ମିକ୍ସ ହେ କି ପିଓର ହେ ବୋଲି। ଏଟାର ଦାମ କାଣା ଆସବା? 10,000 ଟଙ୍କା। 10,000 ଟଙ୍କା ଦେଖୁନ୍, ବହୁତ ଚିପ୍ ପ୍ରାଇସରେ ଅଛେ, ମାତ୍ର 10,000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାପରେ ଏଇ ଟାଇପର ହାଫ୍ ଟିସୁରେ ମିଲିଯିବ ପ୍ଲେନଟା। ପ୍ଲେନଟା ବି ଦେଖୁନ୍, ହାଫ୍ ଟିସୁରେ ଆଭେଲେବଲ୍ ଅଛେ। ପାଟର ପୁରା ଭରପୁର ଷ୍ଟକ୍ ଆସିଯାଇଛେ। ଯେନ୍ ମାନେ ବହୁତ କମ୍ ଦାମରେ ପାଟ ଶାଢ଼ୀ ଘିନବା ଲାଗି ଚାହୁଁଛନ୍, ଇ ଦୁକାନକେ ଆସୁନ୍, ବହୁତ କମ୍ ଦାମରେ ଆପଣମାନେ ଘିନି କରି ନେଇ ପାରବେ। ହାଫ୍ ଟିସୁରେ ଅଛେ। ଏଟା ଆମର ବାପ୍ତା ପାଟ ହେ। ବାପ୍ତା ପାଟ ଦେଖୁନ୍, ଏଟା ବି ଗୁଟେ ବହୁତ ଚାହିଦା ଅଲଗା। ଏଟା ଦେଖୁନ୍, ଆର୍ ଚମକ ଟିକେ ଦେଖୁନ୍, ବାପ୍ତା ପାଟର କେତେ ବଢ଼ିଆ ଚମକୁଛେ। ମାତ୍ର 6000 ଟଙ୍କା। ମାତ୍ର 6000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ବାପ୍ତା ପାଟ ଆପଣମାନେ ଘିନି ପାରବେ। ଆର୍ ସାଇନିଂ ଦେଖୁନ୍ କେତେ ବଢ଼ିଆ ଜବରଦସ୍ତ ଅଛେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଆପଣମାନେ ଘିନି ପାରବେ ଅନଲାଇନ। ଏଟା ବି ଦେଖୁନ୍, 6000 ଟଙ୍କା। ଦେଖୁନ୍, ସବୁ ନୂଆ ନୂଆ ଡିଜାଇନ, ନୂଆ ନୂଆ ପ୍ୟାଟର୍ନରେ ଅଛେ। ଏଇ ପଟା ଧଡ଼ିରେ। ପଟା ଧଡ଼ି ଦେଖୁନ୍, ବାପ୍ତା ପଟା କଲର ଦେଖୁନ୍, ପିଙ୍କ କଲର ଅଛେ। ଏଇ 6000 ଟଙ୍କାରେ ଆଏବା। 6000 ଟଙ୍କାରେ ଆସିଯିବା। ଜବରଦସ୍ତ କ୍ୱାଲିଟି, ଜବରଦସ୍ତ ଶାଢ଼ୀ। ତାପରେ ଆମର ମିନି ବୁଟିରେ ଏନ୍ତି ଚଉଡ଼ା ଧଡ଼ିରେ ଆସିଯିବା। ମିନି ବୁଟି ଚଉଡ଼ା ଧଡ଼ିରେ ଆସିଯିବା। ମିନି ବୁଟି ଚଉଡ଼ା ଧଡ଼ିରେ ଦେଖୁନ୍। 6500 ଟଙ୍କାରେ। 6500 ଟଙ୍କା। ଦେଖୁନ୍। 6500। ସବୁ ଏଇଟା ୟୁନିକ୍ ପ୍ୟାଟର୍ନ ମାନେ। ସବୁ ୟୁନିକ୍ ପ୍ୟାଟର୍ନ, ନୂଆ ନୂଆ। ଏଟା ଦେଖୁନ୍, ଚଉଡ଼ା ଧଡ଼ି, ଧଡ଼ି କମରେ ବି ଅଛେ। ବୁଝିଲେ? ଆଉ ବି ତ ବଢ଼ିଆ ବଢ଼ିଆ ଆଏବା। ତାପରେ ଏଇଟା ଅରିଜିନାଲରେ ଦେଖୁନ୍, ସପ୍ତା ବାଲା। ଏଟା ପିଓର ପାଟ ଷ୍ଟାର୍ଟ ହେଇଗଲା, ଦେଖୁନ୍। ସପ୍ତା ବାଲା ଦେଖୁନ୍, ପଶାପାଲି ଡିଜାଇନରେ ଅଛେ। ମିଲନ ଡିଜାଇନରେ ଅଛେ। ଦେଖୁନ୍। କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ମିଲନ କଲେକ୍ସନ। ତାର ଆଞ୍ଚଲ ବି ଗର୍ଜିୟସ୍ ରହେବା। ଆଚ୍ଛା। କ୍ୱାଲିଟି ବି ବଢ଼ିଆ ରହେବା। ଆଉ ବହୁତ ବଢ଼ିଆ କ୍ୱାଲିଟିରେ ଅଛେ, ବହୁତ ବଢ଼ିଆ ଦିଶୁଛେ ପଶାପାଲି ଡିଜାଇନରେ, ଏଟା ଆପଣ ନେଇ ପାରବେ। ଦେଖୁନ୍, ଏଟା ମିଲନର ଗଲା। ଏଟା ଛଅ ଧଡ଼ିରେ। ଏ ଛଅ ଧଡ଼ି ଦେଖୁନ୍, ଟେରାକୋଟାରେ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର୍ ରେଟ୍ ବି ଏକଦମ ଚିପ୍ ରେଟ୍ ମାନେ ଲାଗ୍ବା। ବହୁତ ବଢ଼ିଆ ଯେ ରେଟ୍, ଏକଦମ ଚିପ୍ ରେଟ୍ ଲାଗ୍ବା। ପିଓର ପାଟ ଦେଖୁନ୍ ପୁରା। 17,500। 17,500 ଟଙ୍କା। ଦେଖୁନ୍ କେତେ ବଢ଼ିଆ, ପୁରା ଚିପ୍ ପ୍ରାଇସରେ ମିଲୁଛେ। 17,000। ଏଟା ଦେଖୁନ୍ 17,000 ଟଙ୍କା, ଏଟା 17,500 ଟଙ୍କା। ଯେନ୍ତା କଲେ ବି ବାକି ସବୁନୁ 3-4 ହଜାର ଟଙ୍କା ଡିଫରେଣ୍ଟ ପାଇବେ, ପୁରା ଚିପ୍ ପ୍ରାଇସରେ ତାଙ୍କର ଏକ୍ସକ୍ଲୁସିଭ ମିଲି ଯାସି, ସେଥିଲାଗି ବୋଲି ତ ଭିଡ଼ ଲାଗିଛି ତାଙ୍କର ଦୁକାନରେ। ଏଇଟା ଦେଖୁନ୍। ପର୍ପଲ କଲରର ସହଜେ ଧଡ଼ି ନା ଆସେ। ଧଡ଼ି ଆଁଚଲ ଦେଖୁନ୍, ପର୍ପଲ କଲରର ଅଛେ, ଆଉ ରାମା ଗ୍ରୀନ କଲରର। ଜଲଦି ମିଲେ ବି ନାଇଁ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଜବରଦସ୍ତ ଲାଗଲା କଲେକ୍ସନଟା। 16,500 ଟଙ୍କା। ମାତ୍ର 16,500 ଆଏବା। ମାତ୍ର 16,500 ଟଙ୍କାରେ ଦେଖୁନ୍, ଏକ ନମ୍ବର ଲାଗୁଛେ ଶାଢ଼ୀ ମାନେ। ଦେଖୁନ୍, କମ୍ବିନେସନ ଟିକେ ଦେଖୁନ୍, ଆଇଟା ଦେଖୁନ୍। 15,500। କେତେ କହିଲେ? 15,500। 15,500 ଟଙ୍କା। ଦେଖୁନ୍, ଇ ପାଟ ତ ଇହାନି ଯେତ୍କି ଭାଇରାଲ ହଉଛେ, ଯାହା ଷ୍ଟକ୍ ହେଲେ ବି ପୁରେ ନା, ଇତାର ନୂଆ କଲର ଆସିଛି। ଦେଖୁନ୍, 15,500 ଟଙ୍କା, ପିଓର ପାଟ। ତାର ତିନିଟା କଲର ଅଛେ। ତିନିଟା କଲର ଆଭେଲେବଲ ଅଛେ। ଦେଖୁନ୍, ଏ କଲେକ୍ସନ ଦେଖିଥିବେ, ଇହାନି ସେଲିବ୍ରିଟି ମାନେ ବି ପିନ୍ଧୁଛନ୍, ବହୁତ ଭାଇରାଲ ହଉଛେ ଡିଜାଇନଟା। ଆପଣମାନେ ଦେଖୁନ୍, ମାତ୍ର 15,500 ଟଙ୍କାରେ ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ନେଇ ପାରବେ। ଆଉ ଗୁଟେ କଲର ବି ଅପସନ ବି ଆଭେଲେବଲ ଅଛେ, ଦାଦା ଖୋଜୁଛନ୍ ସେଟା। ଆପଣ ଦେଖାଲେ। ମିଲଲେ ଦେଖେଇଦେମା ଆଉ ଗୁଟେ କଲର। ମିଲିଗଲେ ସେଟା ଦେଖେଇଦେମା, ତାରପରେ ଦେଖମା। ଏଇଟା ଛୋଟ ଛୋଟ କୁଠି ଉପରେ ଦେଖୁନ୍, ସପ୍ଟା ଡିଜାଇନଟେ ଅଛେ, ଏକ ସେ ଏକ ଡିଜାଇନ ଦେଖୁନ୍। ପାଟ ଶାଢ଼ୀ, ଆଉ ଗୁଟେ କଲର ବି ଆସିଗଲାନ। ଏଟା ପର୍ପଲ କଲରରେ ଅଛେ। ତିନିଟା କଲର ଆଭେଲେବଲ। ତିନିଟା କଲର। ଯାହାକୁ ଯେନ୍ କଲର ପସନ୍ଦ ଲାଗେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ଯେନ୍ ଅନଲାଇନ ଅର୍ଡର କରି ମିଲନ ଶାଢ଼ୀ ଦେଖୁନ୍। ତାରପରେ ଦେଖମା ମିଲନ ଶାଢ଼ୀ ଗୁଟେ। ଏହା ଗୁଟେ ମିଲନ ସପ୍ଟାରେ ଅଛେ ପାଟ। ଇଟା ସେ ଆମର କାଣା କହେସନ୍ ଇଟା? ମିଲନ ଡିଜାଇନ ହେଇଛେ। ଦେଖ। ଇଟା ହେଲା ଦେଖୁନ୍ ଆଁଚଲ। ଆର ତାର ବଡି ଦେଖୁନ୍, କୁଠି କୁଠି ଛୋଟ ଛୋଟ କୁଠି ଉପରେ ଦେଖୁନ୍, ପଶାପାଲି ଡିଜାଇନ ଅଛେ। ବଢ଼ିଆ ଜବରଦସ୍ତ ଲାଗଲା ଏ କଲେକ୍ସନଟା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛେ, ତାର ଦାମ? ମାତ୍ର ଇଟା 21,000। 21,000 ଟଙ୍କା ପିଓର ପାଟ। 21,500। 21,500 ଟଙ୍କା, ପ୍ରିମିୟମ କ୍ୱାଲିଟିର ପିଓର ପାଟ। ଦେଖୁନ୍, ଇଟା ଗୁଟେ ଦେଖୁନ୍। ଏଇଟା ଦେଖୁନ୍, ପର୍ପଲ କଲର ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଟେରାକୋଟାର ଯୋଡ଼େ ଚକ। ଆଉ ବଡି ଦେଖୁନ୍, ପୁରା ବଢ଼ିଆ ସେ ନବକୋଟି ଟାଇପର, କାଣା କି ଉତ୍କଳ ଲକ୍ଷ୍ମୀ ଟାଇପର ଅଛେ। 17,000। 17,000 ଟଙ୍କା ଦେଖୁନ୍, ଜବରଦସ୍ତ ଲାଗଲା କଲର କମ୍ବିନେସନଟା, ବିହାଘରିଆ ପାଟ ଯେନ୍ଟା ମାନେ ଏଇଟା 17,000 ଟଙ୍କାରେ। ମହୁଲ ବେଟା। ମହୁଲ ବେଟା। ଅରିଜିନାଲ। ଅରିଜିନାଲ ପିଓର ପାଟ, ମହୁଲ ବେଟାର ଅରିଜିନାଲ ପିଓର ପାଟ। ଏଇଟା ହେଲା ଆଁଚଲ। ଆର ତାର ବଡିଟା ଦେଖୁନ୍, ପିଓର ପାଟଟା ଦେଖୁନ୍, କେତେ ବଢ଼ିଆ ଚଢ଼େଇ ମାନେ ବସିଛନ୍ ଗଛ ଉପରେ। କେତେ କହିଲେ? 17,000। 17,000 ଟଙ୍କା ଦେଖୁନ୍, ମହୁଲ ବେଟାର ପିଓର ପାଟ ଆପଣମାନେ ଘିନି ପାରବେ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟରରୁ। ଦେଖୁନ୍, ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ। ହଉଛେ, ଏନ୍ତେ ଏନ୍ତେ ମିଲସି ବୋଲି, ହଁ। ଖାଲି ଆଇଡିଆ ଦିଆ ହଉଛେ ଆପଣମାନଙ୍କୁ, ତ ଲିମିଟେଡ କଲେକ୍ସନ ଭିଡିଓରେ ଦେଖା ହେବା। ଆପଣ ଯଦି ଭିଜିଟ କରବେ ବେଲେ ବହୁତ ସାରା କଲେକ୍ସନ ଦେଖି ପାରବେ। ହାଫ ହାଫରେ ଅଛେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ। ଏଟା ଆଁଚଲ ଦେଖଲେ, ଆର ତାର ବଡି ଦେଖୁନ୍, ହାଫ ହାଫରେ ଅଛେ, ଜବରଦସ୍ତ ଲାଗୁଛେ କଲେକ୍ସନଟା। 16,500। 16,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଇ ଟାଇପରେ ତ ବହୁତ ଆଏବା, ଇଟା ମାନେ ବି ଅଛେ, ସେଟା ବି ଅଛେ। ଷ୍ଟକ୍ ଟିକେ ଦେଖୁନ୍, କେନ୍ ହିସାବରେ ଷ୍ଟକ୍ ଅଛେ, ଆପଣମାନେ ଘୁଚିକି ଯାଇ ନା ପାରନ୍, ଯେତିକି ସାରା ଷ୍ଟକ୍ ଆଭେଲେବଲ ଅଛେ ଯେ। ତାରପରେ ଆଉ ଟିକେ ଇଟା ମାନେ ଦେଖମା। ଦେଖୁନ୍, ଏନ୍ତି ଟାଇପର 5000 ଟଙ୍କାରେ ଆଏବା, ସମ୍ବଲପୁରୀ ମାନେ। ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଏଟା କଟନ ଶାଢ଼ୀ ମାନେ ଦେଖୁନ୍, ପାଟ ଧଡ଼ି ଅଛେ। ଏଟାର ଦାମ କେତେ କହିଲେ? 5000। ଏଟା ବି ନେଲେ 5000। 5000 ଟଙ୍କା। ଏଟା ଦେଖୁନ୍, ନୂଆ ନୂଆ ଡିଜାଇନ ଦେଖୁନ୍, କାମ ବି ସଫା ଅଛେ, କପଡ଼ା ବି ଦେଖୁନ୍ ବହୁତ ସ୍ମୁଥ ଅଛେ। 5000 ଡିଜାଇନ ଅଛେ। ଏଟା ଦେଖୁନ୍। କୋଣାର୍କ ଡିଜାଇନ ଅଛେ। କୋଣାର୍କ ଡିଜାଇନ ଅଛେ। 4800 ଟଙ୍କା। 4800 ଟଙ୍କା। ଏ ଟେରାକୋଟା ଡିଜାଇନ ଅଛେ। ଦେଖୁନ୍, 5000 ଟଙ୍କା। 5000 ଟଙ୍କା ଦେଖୁନ୍। ଟେରାକୋଟାର ଚକ ଅଛେ ଦେଖୁନ୍, ସାଇନିଂ ବାଲା ମେଟେରିଆଲରେ ଅଛେ ଏଟା। ଦେଖୁନ୍, ଏଟା ଗୁଟେ ଅଛେ। ସବୁ ନୂଆ ନୂଆ ଡିଜାଇନରେ ଅଛେ। ଏ ଡବଲ ଧଡ଼ି ଗୁଟେ ଏଇଟା ରହିଛେ। 6000 ଟଙ୍କାରେ। ଡବଲ ଧଡ଼ି ଦେଖୁନ୍, 6000 ଟଙ୍କାରେ ଦେଖୁନ୍। କେତେ ପ୍ରିମିୟମ ଅଛେ। ସମ୍ବଲପୁରୀର ତାର ମାନେ ବେଷ୍ଟ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପ୍ରିମିୟମ କ୍ୱାଲିଟି ଲାଗୁଛେ। ତାର ଆଁଚଲ ବି ୟୁନିକ୍ ହି ଆଏବା। ଏଟା ଦେଖୁନ୍ ଆଁଚଲ। ମ୍ୟାଚିଂ ଆଁଚଲ ଆଏବା। ମ୍ୟାଚିଂ ଆଁଚଲ ଆସିଯିବା। ଆର ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। 6000 ଟଙ୍କା। 6000 ଟଙ୍କାରେ ଆପଣମାନେ ଏଟା ନେଇ ପାରବେ। ଆଉ ଗୁଟେ ମାଛ ଧଡ଼ିର ଶାଢ଼ୀ ଦେଖୁନ୍। ଏଟା। ହାତୀର ଡିଜାଇନ ଅଛେ, 6000 ଟଙ୍କାରେ। 5200 ଟଙ୍କାରେ। ଏଟା ଦେଖୁନ୍, ମାତ୍ର 5200 ଟଙ୍କାରେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ଆପଣମାନେ ଘିନି ପାରବେ। ସବୁ ନୂଆ ନୂଆ କଲେକ୍ସନ, ଯାହା ଯାହା ଭିଡିଓ ଦେଖୁନ୍, ଦେଖୁନ୍, ସବୁ ଅପଡେଟେଡ କଲେକ୍ସନ ମାନେ ସବୁ ଦେଖା ହଉଛେ। ଯେନ୍ଟା ଦେଖବେ ସେଟା ପସନ୍ଦ ଲାଗିବା। ଦେଖୁନ୍। 4300 ଟଙ୍କା। 4300 ଟଙ୍କା ଦେଖୁନ୍, ଲାଇଟ କଲର ଅଛେ, ଲାଲ ଧଡ଼ି ଆଁଚଲ। ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା। 4500। 4500 ଟଙ୍କା ଦେଖୁନ୍, ସପ୍ଟା ଡିଜାଇନ ଅଛେ, ଡବଲ ସପ୍ଟା ଅଛେ ତଲେ ଉପରେ। 5000 ଟଙ୍କାରେ। 5000 ଟଙ୍କା ଦେଖୁନ୍, ନୂଆ ନୂଆ କଲେକ୍ସନ, ନୂଆ ନୂଆ ଡିଜାଇନ। ଆପଣମାନେ ଦେଖୁଛନ୍ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ କଲେକ୍ସନ, ବିହାଘରିଆ ସ୍ପେଶାଲ। ପ୍ରାଇସ୍ ମାନେ ବି ଦେଖୁନ୍, ପୁରା ଆଫୋର୍ଡେବଲ ପ୍ରାଇସରେ ସବୁ ଶାଢ଼ୀ ମାନେ ମିଲି ଯାଉଛେ। 2500, 2600। ଏନ୍ତା ଶାଢ଼ୀ ମାନେ ଦେଖୁନ୍, 2500, 2600 ରେଞ୍ଜରେ ମିଲିଯିବା। ଏ 3800ର ଶାଢ଼ୀ ଗୁଟେ, ଇଟା ଗୁଟେ ଦେଖୁନ୍, ବ୍ଲାଉଜ ପିସ୍ ଥାଇ କରି 3400 ଟଙ୍କାରେ। 3400 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଇଟା ନେବେ 2700 ଟଙ୍କା। 2700 ଟଙ୍କା ଦେଖୁନ୍। କେତେ କମ୍ କମ୍ ଦାମ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ। ବିହାଘରିଆ ଲାଗି ଯେନ୍ ଭଲ୍ ଭଲ୍ ଶାଢ଼ୀ ଖୋଜୁଛନ୍ କମ୍ ଦାମରେ ବେଲେ, ଏଟା ଦେଖୁନ୍, ବଢ଼ିଆ ଦୁକାନଟେ, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା 2900 ଟଙ୍କାରେ ଆସିଯିବା। 2900 ଟଙ୍କା, ମାତ୍ର 2900 ଟଙ୍କା ଦେଖୁନ୍ ଶାଢ଼ୀ। ଏଟା ଦେଖୁନ୍, ରାମା ଗ୍ରୀନ କଲର। ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ, ଏନ୍ତାଟା ମାନେ ମିଲସି ବୋଲି, ଆପଣ ଭିଜିଟ କଲେ ବହୁତ ସାରା ମିଲବା। ଏଟା 2800 ଟଙ୍କାରେ ହେବା। 2800 ଟଙ୍କାରେ ଆସିଯିବା। ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଖାଲି ଏଟା ଆଇଡିଆ ଦିଆ ହଉଛେ, ଆମେ ରେଞ୍ଜ ମାନେ ଇଆଡ଼େ ସିଆଡ଼େ ଏଇଟା ନାଇଁ କହେବାର୍। ଆପଣ ଭିଜିଟ କଲେ ସବୁ କଲେକ୍ସନ ଦେଖି ପାରବେ। ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ, ଯେନ୍ଟା ରେଟ୍ ମାନେ 8500 ଟଙ୍କାରେ ଆସବା। ପୁରା ଡିଜାଇନ ଦେଖୁନ୍। ଛଅ ଧଡ଼ିରେ ଅଛେ। ଛଅ ଧଡ଼ିରେ ଅଛେ। 7200 ଟଙ୍କାରେ ଆଏବା। 7200 ଟଙ୍କାରେ ଆସିଯିବା। ଏମିତି ଚଉଡ଼ା ଧଡ଼ିରେ ଆସିଯିବା, 7500 ଟଙ୍କାରେ। 7500 ଟଙ୍କାରେ ଆସିଯିବା ଦେଖୁନ୍। 7000 ଟଙ୍କାରେ ଆଏବା। ବଢ଼ିଆ ଲାଗୁଛି। ଶାଢ଼ୀ ଭେରାଇଟି ଅଛେ, ଆମକୁ ଦେଖାବାର ଲାଗି ସମ୍ଭବ ନୁହେଁ। ଯେତ୍କି ସାରା ଷ୍ଟକ୍ ଆଭେଲେବଲ୍ ଅଛି, ତାଙ୍କୁ ପସିବଲ୍ ହିଁ ନାଇଁ। ଦେଖୁନ୍, ଚକ୍ର ଡିଜାଇନ। 7.5। 6.5। ଇଟା ଗୁଟେ ବଟରଫ୍ଲାଏ ଡିଜାଇନ। ବଟରଫ୍ଲାଏ ଡିଜାଇନ ଆଗରୁ ଇଟା ବହୁତ ଦେଖୁଥିଲା, ଦେଖୁନ୍, ଇଟା ଫେର୍ ଆସିଯାଇଛେ। ଇଟା ଦେଖୁନ୍, ଅରେଞ୍ଜ କଲରରେ ଦେଖୁନ୍, ବଟରଫ୍ଲାଏ ଦେଖୁନ୍, କେନ୍ତା ଉଡ଼େଇ କରି ଅଛି। 9000 ଟଙ୍କାରେ। ଆଞ୍ଚଲ, ଇଟା 9000 ଟଙ୍କାରେ ଆପଣମାନେ ନେଇପାରବେ। ବ୍ଲାଉଜ ପିସ୍‌ରେ ୱାର୍କ ମିଲବା। ଏ ବ୍ଲାଉଜ ପିସ୍‌ରେ ୱାର୍କ ଆସିଯିବା। ଏକ ନମ୍ବର ଅଛି କଲେକ୍ସନଟା, ଆପଣମାନେ ଘିନି ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ। ଯେନ୍ ଯେନ୍ଟା ପସନ୍ଦ ଲାଗେ ଆପଣ ସ୍କ୍ରିନଶଟ କରି ବୁକିଂ କରୁନ୍। ତାରପରେ ଦେଖମା। ଇଟା ଗୁଟେ ଦେଖୁନ୍। ଏକଦମ ଜବରଦସ୍ତ କଲେକ୍ସନ ଅଛେ। ଜବରଦସ୍ତ କଲେକ୍ସନ ଦେଖୁନ୍। ଛଅ ଧଡ଼ିରେ ଅଛେ, ପୁରା ନୂଆ ଡିଜାଇନ ଅଛେ, ଏ ପାଞ୍ଚ ଧଡ଼ିରେ ଅଛେ। ପାଞ୍ଚ ଧଡ଼ିରେ ଅଛେ। ଆଞ୍ଚଲ ଦେଖୁନ୍, କେତେ ବଢ଼ିଆ କଲସର ଡିଜାଇନ ଅଛେ। ବ୍ଲାଉଜ ପିସ୍ ଆସବା। ଆଉ ବଡି ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ ଦେଖୁନ୍। ଦାମ କାଣା ଆସବା? ଇଟା 7200 ଟଙ୍କା। 7200 ଟଙ୍କା ପୁରା ଦେଖୁନ୍, ନୂଆ ଡିଜାଇନ, ଲେଟେଷ୍ଟ କ୍ୱାଲିଟି ଆଉ ବେଷ୍ଟ କଲର କ୍ୱାଲିଟି ଅଛେ। ଷ୍ଟାର ସପ୍ଟାରେ ଦେଖୁନ୍। ଷ୍ଟାର ସପ୍ଟା ଦେଖୁନ୍, ଛୋଟ ଛୋଟ ଷ୍ଟାର ସପ୍ଟାରେ ଅଛେ। ଆଉ ବଡି ଦେଖୁନ୍, ବଡିର ପ୍ରିଣ୍ଟ ଦେଖୁନ୍, କେତେ ପୁରା ହେଭି 3D ପ୍ରିଣ୍ଟରେ ଅଛେ। ସବୁ ହେଭି ପ୍ରିଣ୍ଟରେ। ଛୋଟ ପ୍ରିଣ୍ଟରେ ଆଏବା। ଆଞ୍ଚଲ ଦେଖୁନ୍। ଯେନ୍ ମାନଙ୍କୁ ଛୋଟ ପ୍ରିଣ୍ଟ ଦରକାର, ସେମାନେ ନେବେ। ନେବେ, ଦେଖୁନ୍ କେତେ ବଢ଼ିଆ ଅଛେ। ମାତ୍ର 8800 ଟଙ୍କା। 8800 ଟଙ୍କାରେ ଦେଖୁନ୍, ତାର ଏଇଟା କଲର କମ୍ବିନେସନ ଆଉ ଗୁଟେ। ଏଟାର କଲର କମ୍ବିନେସନ ଯେନ୍ଟା ନେବେ ଆପଣଙ୍କୁ ପସନ୍ଦ ଲାଗୁଛେ। ବିଚିତ୍ରାପୁରୀ ବହୁତ ଦିନ ନାଇଁ ଥାଏ, ଏଇଟା ନୂଆ ବିଚିତ୍ରାପୁରୀ। ନୂଆ ବିଚିତ୍ରାପୁରୀ ଦେଖୁନ୍, ଏଟା ଫେର୍ ଦେଖୁନ୍। ଧଡ଼ି ସପ୍ଟାରେ। ଧଡ଼ିରେ ସପ୍ଟା ବାଲା ବିଚିତ୍ରା। ତାର ଆଞ୍ଚଲ ବି ୟୁନିକ୍ ଆଏବା। ଅଲଗା ଆଞ୍ଚଲ, ୟୁନିକ୍ ଆଞ୍ଚଲ ଆଏବା। ୟୁନିକ୍ ଆଞ୍ଚଲ ଦେଖୁନ୍, ଚକ୍ର କୋଣାର୍କ ଚକ୍ର ଆଞ୍ଚଲ। ଆଉ ବଡି ଦେଖୁନ୍, ବିଚିତ୍ରାପୁରୀର ଦେଖୁନ୍, ହେଭି। ମାତ୍ର 6000 ଟଙ୍କା। 6000 ଟଙ୍କା ଦେଖୁନ୍, ବିଚିତ୍ରାପୁରୀର ପ୍ରିମିୟମ କ୍ୱାଲିଟି। ଇଟା ସେ ହାଫ, କାଣା କହେସନ୍ କି ଇଟା? ଜଏଣ୍ଟ। ଜଏଣ୍ଟ ସପ୍ଟା, ମିଲନ ଜଏଣ୍ଟ ସପ୍ଟା ଦେଖୁନ୍, ଡବଲ ଜଏଣ୍ଟ ସପ୍ଟା। ବହୁତ ଜାଗାରେ 7000, 7500ରେ ଦେଖଉଛନ୍। ଲେକିନ୍ ମୁଇଁ ହେ ଟାଇପର ମାଲ ନାଇଁ ଦେଖେଁ କେଭେ। ହଲକା କ୍ୱାଲିଟିରେ। The best quality ଇଟା କେ। ସବୁ ବେଷ୍ଟ କ୍ୱାଲିଟି ରହେସି। Showroom quality. ଦୁକାନ ଏନ୍ତା ରହେବା। ଆର୍ ସେ ବଜାର ହାଟ କ୍ୱାଲିଟି ମୁଇଁ ନାଇଁ ଦିଏ। ନାଇଁ ଦିଅନ୍, ଦେଖୁନ୍। ମାତ୍ର 7300 ଟଙ୍କାରେ। 7300 ଟଙ୍କାରେ ଦେଖୁନ୍, କ୍ୱାଲିଟିରେ ନମ୍ବର 1 କ୍ୱାଲିଟି ଆପଣମାନେ ଇଟା ଗୁଟେ ଦେଖୁନ୍, ନେଇପାରବେ। ଧଡ଼ି ସପ୍ଟାରେ ଅଛି। ଡବଲ ଜଏଣ୍ଟ ସପ୍ଟା ଅଛି ଦେଖୁନ୍, ଧଡ଼ିରେ ସପ୍ଟା। ଦୁଇ ପାଲେ ସପ୍ଟା ହେବା। ବ୍ଲାଉଜ ପିସ୍‌ରେ ୱାର୍କ ବି ହେବା। ବ୍ଲାଉଜ ପିସ୍‌ରେ ୱାର୍କ ଅଛି ଦେଖୁନ୍। ମାତ୍ର 8500। ଏଟା ହେଲା 8500 ଟଙ୍କାରେ ଦେଖୁନ୍, ଡବଲ ସପ୍ଟା ଲାଇଟ୍ କଲରରେ ଅଛେ। ଇଟା ଗୁଟେ ଦେଖୁନ୍, ଟ୍ରିପଲ ସପ୍ଟାରେ ଅଛେ। ଏଟା ଦେଖୁନ୍, ଡବଲ ସପ୍ଟା, ଏଇ କଲର ଦେଖୁନ୍, କଲର ଦେଖୁନ୍, ଲାଇଟ୍ ଦେଖୁନ୍, ପୁରା ଲାଇଟ୍ ଲାଗଲା ବି ଚମକୁଛେ କଲର। ପାଟ ଯେନ୍ତା ଚମକୁଥିସି, ହେନ୍ତି ଚମକୁ। ହେନ୍ତା ଚମକୁ ଦେଖୁନ୍, କଟନ ଶାଢ଼ୀ। ଦେଖଲେ ହିଁ ଜଣା ଯାଉଛେ ପ୍ରିମିୟମ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ, ପୁରା ତାର ଅଲଗା ହିଁ ଲାଗୁଛେ। ଏଟା ହେଲା ଆଞ୍ଚଲ। ଆଉ ତାର ବଡି ଦେଖୁନ୍, ଏକ ନମ୍ବର ଅଛେ। 10,300 ଟଙ୍କା, ବ୍ଲାଉଜ ପିସ୍‌ରେ ୱାର୍କ ବି ଆସିପାରେ। 10,300, 10,300 ଟଙ୍କାରେ ଆସିଯିବା ଏଟା। କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଗୁଟେ ଭିଡିଓରେ ଦେଖାବାଟା ପସିବଲ ନାଇଁ ଅଛି। ଆମେ ଲିମିଟେଡ କଲେକ୍ସନ ଦେଖାଦଉ, ଆଉ ପ୍ରତ୍ୟେକ ଭିଡିଓ ଆମେ ସେପାରେଟ ସେପାରେଟ କରିଦଉ ସବୁ ଅଲଗା ଅଲଗା କଲେକ୍ସନ। ଏଟା ଦେଖୁନ୍, ଏଟା ବି ଗୁଟେ ଆଜିର ଲାଷ୍ଟ, ଆଜିର ଭିଡିଓର ଲାଷ୍ଟ କଲେକ୍ସନ ଦେଖୁନ୍, ୟୁନିକ୍ ସପ୍ଟା, ୟୁନିକ୍ କଲର କମ୍ବିନେସନ ଅଛି ଦେଖୁନ୍। ସପ୍ଟା ଦେଖୁନ୍, ଡବଲ ଡବଲ କଲର ଅଛି। ଆଞ୍ଚଲ। ଆଞ୍ଚଲ। ଏଇଟା ଦେଖୁନ୍। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା, ଆପଣ ନେଇ ପାରବେ। ଏଟା ଦାମ? ମାତ୍ର 9500। 9500 ଟଙ୍କା। କାଁ ହେଲା ରେ ପଲାଲେ? ଏଇ ସବୁ ପ୍ରକାର କଲେକ୍ସନ ଆଭେଲେବଲ ଅଛି, ଆପଣମାନେ ସବୁ ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ସବୁ ଭିଡିଓର ଷ୍ଟାର୍ଟିଂ ପ୍ରୋସେସ ବତେଇ ଦିଏ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ଏ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ମାନେ ଗୋଟେ ଜୟ ମା ସମଲେଇ।